ସମକୁ ଜୁହାର। କ୍ରିକେଟ ମ୍ୟାଚ୍ ଆରମ୍ଭ ହେଇଗଲା, ୱାର୍ଲଡ କପ୍। ଆଜି ତ ଭାରତ ପାକିସ୍ତାନର ଘମାସାନ ଅଛେ। ତ ଆପଣମାନେ ଜାନିଛନ୍ ଇଣ୍ଡିଆ କେନ୍ତା କ୍ରିକେଟ ରସିଆ ଯେ, କ୍ରିକେଟ ବୋଝା, କ୍ରିକେଟ ପାଗଲ ହେ। ସେ ହିସାବୁ ଡାକ୍ତର ଗୁଟେ ଆଜ୍ଞା କ୍ରିକେଟ ବୋଝା ହେ, ଜବର କ୍ରିକେଟ ରସିଆ ହେ ସେ। କାଁ ଡାକ୍ତର ଫିରେ ଆଜି? ପିଲାତି ଡାକ୍ତର। ଲେବର ରୁମ୍‌ରେ ଗୁଟେ ମହିଳାକର ଚାଲିଛେ ସିଜରିନ୍ ଅପରେସନ୍, ଆଉ ଇୟରଫୋନ୍ ଲଗେଇକରି କମେଣ୍ଟ୍ରି ବି ଶୁନା ଚାଲିଛେ। ଯେନ୍ ମହିଳା ଅପରେସନ୍ ହଉଛନ୍ ସିଜରିନ୍, ତାକର୍ ବର୍ ବିଚରା ବାରଣ୍ଡାରେ ଟହଲ ମାରୁଛନ୍। କାଣାଟେ ହେବା ଗା, ପିଲାଟେ କି ଟୁକେଲଟେ, ପିଲାଟେ କି ଟୁକେଲଟେ ଚିନ୍ତା କରୁଛନ୍। ଇ ସମୟରେ ଛୁଆର ଆବାଜ ଶୁଭଲା, ଯେନ୍ତା ଶୁଭସି କନ୍ଦାରଡ଼ାର। ତ ଡାକ୍ତର ସାହେବ ଯେନ୍ତା ବାହାରଲେ କି ଛୁଆର ବୁଆ ବ୍ୟସ୍ତ ହେଇକରି ପଚରିଦେଲା, "ଆଜ୍ଞା, ପିଲା କି ଟୁକେଲ?" ଇ ସମୟ ଥି ଆଜ୍ଞା ବିରାଟ କୋହଲି ଛକାଟେ ମାରି ଦେଇଛେ। ଡାକ୍ତର ଟୁଣି ବାହାରି କଲା, "ଛକା, ପିଲାର ବୁଆ ଛେତକା ହେ।" ମହା ମୁସ୍କିଲ ହେ। ହେନ୍ତା ଆମର୍ ଗୁଟେ 10-12 ଘର୍ ରହେସନ୍, କଲୋନୀ ଲେଖେଟା ହେ, ଆଉ କମନ୍ ପାଇଖାନା ହେ ଯୁଡ଼େ। ସକାଲୁ ଏକଦମ୍ ଲାଇନ୍ ଲାଗସନ୍। ତ ପହପନ ଇଟା ଫରେନ୍ ଆଡ଼େ କ୍ରିକେଟ ମ୍ୟାଚ୍ ହଉଛେ ଆଉର୍ ଇଣ୍ଡିଆ ଆଉର୍ ଇଂଲଣ୍ଡ କି କାର୍ ଗୁଟେ, ଆଉର୍ ପହପନ ପାଇଖାନା ନ ଲାଇନ୍ ଲାଗିଛନ୍, କନ୍ଦର୍ପ ଭିଜେଇକରି ଲାଇନ୍ ଲାଗିଛେ। ଯେନ୍ ଗୁସିଆଁ ଭିତରେ ଅଛେ, ସେ ଆଉ ନାଇଁ ବାହାରବାର୍ ନ। କାଁ ହେଲା ଯେ ବେଲେ ସେ ବି କ୍ରିକେଟ ରସିଆ, ରେଡ଼ିଓଟେ ଢୁକିକରି ଭିତରକେ ଢୁକିଛେ। ପାଇଖାନା ଭିତରେ ରେଡ଼ିଓ ଧରିକରି ସେ ବଇଛେ ମହାରାଜ। ଇମାନେ ଯେ ଅସମ୍ଭାଲ ହେଇଗଲା ନା, ଜଣଙ୍କର ତ ପୁରା ଅସମ୍ଭାଲ ହେଇଗଲା। "ଏ ୱା ଖୁଲବୋ, ନହେଲେ ଇନୁ ହେଇଯିବା, ଖୁଲବୋ, କବାଟ ଠକ୍ ଠକ୍ କରୁଛେ।" ଭିତରୁ ଆବାଜ ଆଏଲା, "ପୁହଞ୍ଚିଲା ନ ବିରାଟ କୋହଲି 80 ତକ୍, ଆର୍ ସେଞ୍ଚୁରୀ ନାଇଁ ମାରବା ତକ୍ ବାହାରୁଛେଁ" ବୋଲିକରି। ମହା ମୁସ୍କିଲ ହେ, ଘୋର ହେ। ସମକୁ ଜୁହାର ଆଜ୍ଞା।